ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ଆଜି ହଉଛି ଆମର ରାଜର ବାର୍ଥଡେ। ତ ଏଇଟା ହଉଛି ଆମର ରାଜର ବାର୍ଥଡେର ତାର ଭ୍ଲଗ୍ଟା ଫ୍ରେଣ୍ଡସ୍। ତ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଜରୁର ଦେଖିବେ, ଆପଣମାନକେ ବହୁତ ଏଣ୍ଟରଟେନ୍ ମିଲବା ଆଉ ବହୁତ ଏନ୍ଜୟ କରବାର ଲାଗି ମିଲବା। ତ ମୋର୍ ଭ୍ଲଗ୍କେ ପୁରାପୁରି ଲାଷ୍ଟ ତକ୍ ଜରୁର ଦେଖିବେ। ଆଶା କରୁଛେଁ ଆଜିର ଭ୍ଲଗ୍ ଆପଣମାନକେ ବହୁତ ଭଲ ଲାଗବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର ରାଜର ବାର୍ଥଡେର ତାର ଭ୍ଲଗ୍। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଆମେ ଖାନା ପିନା ଖାଇ ସାରି କରି ଏଇଟା ତାର ବାର୍ଥଡେ ତିଆରିରେ ଆମେ ଲାଗି ଗଲୁନ। ଖାନା ତ ନର୍ମାଲି କିଛି ଖାନା ହେନ୍ତା ହିଁ ବନା ହେଇଥିଲା, ବେଶୀ କିଛି ଖାସ୍ କରା ନାଇଁ ହେଇଥିଲା, କାଏଁଯେ କି ଆମକେ ଇ ବାର୍ଥଡେ ତିଆରି ଲାଗି ଆମକେ ଟାଇମ୍ ଦରକାର ଥିଲା। ତ ଇନେ ଦେଖୁନ୍, ଇନେ ପୁରୀ ବେଲା ଚାଲିଛେ। ପୁରୀ ତ କେବେ ବି ଏକଲା କରି ନି ହୁଏ। ତ ଇନେ ମୋର୍ ସାଙ୍ଗେ ହେଲ୍ପ କରୁଛନ୍, ଆମର୍ ତଲେ ଭଡ଼ା ରହେସନ୍, ସେମାନେ ମତେ ପୁରୀ ବେଲି ଲାଗୁଛନ୍, ଆଉ ଇନେ ମୁଇଁ ପୁରୀ ଛାନୁଛେଁ। ପୁରୀ ଛନା ହଉଛେ ବେଲେ ତ ଚନା ଝୋଲ୍ ତ ବନବା ହିଁ ବନବା। ତ ଇନେ ବନା ହଉଛେ ଚନା ଝୋଲ୍, ଯେନ୍ଥିର୍ ଲାଗି କି ମୁଇଁ ଏଇଟା ତାର୍ ମସଲା ରେଡି କରୁଛେଁ, ତାର୍ ମସଲା କଷୁଛେଁ ମୁଇଁ ଏଇଟା। ଆଉ ପାର୍ଟିର ସବୁ ରନ୍ଧାବଢ଼ା ସବୁ ମୁଇଁ ହିଁ କରିଥିଲି, ମାନେ ଏକଲା ହିଁ ମୁଇଁ ସବୁ କରିଥିଲି। ହଁ, ମୋର୍ ସାଙ୍ଗେ ହେଲ୍ପ କରି ଲାଗିଥିଲେ ଝିଅମାନେ, ମୁଇଁ ଏକଲା କେବେ ବି କରି ନି ପାରତି। ପୁରୀ ପୁରା ବନାବାରେ ହେଲ୍ପ କରି ଲାଗିଥିଲେ। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଆମର୍ ଚନା ଝୋଲ୍ ରେଡି ହେଇଗଲାନ। ଆଉ କାଣା କାଣା କରାହଉଛେ ମୁଇଁ ଦେଖୁଛେଁ। ଏଇଟା କୁବି କଟ୍ କରାହେଇଛେ, କୁବିକେ ଛୋଟ ଛୋଟ ପିସେସ୍ରେ କଟ୍ କରାହେଇଛେ, କାଏଁଯେ କି ମତେ ବନାବାର ଅଛି କୁବି ପକୋଡ଼ା। ଆଉ ଏଇନେ ବନା ହେଇଛେ ଚଟନି, ଟମାଟର, ଧନିଆ, ମିର୍ଚାର ଏଇଟା ଚଟନି ବନା ହେଇଛେ। ଆଉ ମିଠାରେ ବନେଇଥିଲି ମୁଇଁ କଷ୍ଟାର୍ଡ ବନେଇଥିଲି, ଗରମ ଦିନ ଯେହେତୁ ଥଣ୍ଡା ଥଣ୍ଡା କଷ୍ଟାର୍ଡ ବନା ହେଇଛେ। ଆଉ ଏଇଠି ଜିଲପି ଅର୍ଡର କରାହେଇଛେ ଆଉ ଆଇସ୍କ୍ରିମ୍। ଗଛେ ଗୁଟେ ଗୁଟେ ମାରିଦିଅ, ବାନ୍ଧି ଦିଅ ଗଛେ। ପିଙ୍କ କଲରର ବାନ୍ଧି ଭଲ ଦିଶବା। ଗୁଟେ ଗୁଟେ ମଢ଼େଇ ନିଅ ନା, କିଛି ନାଇଁ। ବାନ୍ଧି ଦଉ। ନାଇଁ, ମଢ଼େଇ ନିଅ। ରନ୍ଧାବଢ଼ା କାମ୍ ସରଲା ପରେ ଇଦି ଆଇଲୁ ଆମେ ଡେକୋରେସନ୍ ଆଡ଼କେ। ଆଉ ଡେକୋରେସନ୍ରେ ଦେଖୁନ୍, ଝିଅମାନେ ସବୁ ଡେକୋରେସନ୍ କରୁଛନ୍। ମୁଇଁ ତ ବିଲକୁଲ ବି ଡେକୋରେସନ୍ରେ ହାତ୍ ନି ଲଗେଇ, ତ ସେମାନେ ହିଁ ସବୁ ପୁରା କରିଛନ୍। ଆଉ ଡେକୋରେସନ୍ କରି ସାରଲା ପରେ ଏଇଟା ଦେଖୁନ୍, ମୁଇଁ ରେଡି ହେଇକରି ବାହାରି ଆଇଲିନ, କାଏଁଯେ କି ଟାଇମ୍ ହେଇଯାଇଥିଲା ନ ଲୋକମାନଙ୍କର ଆଇବା, ତ ମୁଇଁ ରେଡି ହେଇକରି ବାହାରି ଆଇଲିନ। ଆଉ ଗରମ ଗରମ ଇନେ ଛାନୁଛେଁ ମୁଇଁ ପକୋଡ଼ା, କୋବି ପକୋଡ଼ା ଗରମ ଗରମ ଥିଲେ ହିଁ ଭଲ୍ ଲାଗ୍ସି, ତ ମୁଇଁ ସେଟାକେ ଲାଷ୍ଟରେ ହିଁ ଗରମ ଗରମ ହିଁ ଛାନି ଛାନିକି ତାକେ ରଖୁଛେଁ। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଇଟା ହଉଛେ ରାଜର ବାର୍ଥଡେ କେକ୍। ଆଉ ତାର୍ କେକ୍ କେନ୍ତା ଲାଗୁଛେ ମତେ କମେଣ୍ଟରେ ଜରୁର କହେବେ ଫ୍ରେଣ୍ଡସ୍। ଆଉ ଇଟା ଯେନ୍ଟା କି ସେମାନେ ନିଜେ ହିଁ ଛୁଆମାନେ ଅର୍ଡର କରିଥିଲେ। ତ ଏବେ ଚାଲୁନ୍ ଆମେ ତାର୍ କେକ୍ କଟିଂ କର୍ମା। ବ୍ୟାକ୍ ସାଇଡ୍ ଅଧା ଠିଆ ହୁଅ, ବ୍ୟାକ୍ ସାଇଡ୍ ଅଧା। ବଡ଼ମାନେ ବ୍ୟାକ୍ ସାଇଡ୍ ଠିଆ ହୁଅ। କେକ୍ କଟିଂ କରବାର ଆଗରୁ ସମସ୍ତେ ଫଟୋ ସୁଟ୍ କଲେ ରାଜ ସାଙ୍ଗେ। ସମସ୍ତେ ଆପନା ଆପନା ଭିଡିଓ ଫଟୋ ସମସ୍ତେ ବନାଲେ, ରାଜ ସାଙ୍ଗେ ଫଟୋ ହେଲେ। ହଁ, ଚାଲ। ଚାଲ, ଚାଲ। ଏଇ। ବାପା ମା ଥିବେ ନା? ଏଇଟା ପଡ଼ିଛେ ଦେଖ, ଏଇଟା ଦେଇଦେବୁ। ବଡ଼ା କ୍ୟୁଟ୍ ଦେଖାଯାଉଛ ବୋ। ପକୋଡ଼ା ଆଉ ଗୁଟେ ଦେଇଦିଅ। ସ୍ୱସ୍ତିକ ହେଇଗଲା ତାର ଖାନା। ତୋର ଖାନା ହେଇଗଲା ବୋ। ହେ ତ କଷ୍ଟ, କେହି ଛୁଅନ୍ ନୁହେଁ ଏଖେନ୍ ତକର୍। ଛୁଆମାନେ ଫାଷ୍ଟ ସମସ୍ତେ ଖାଇନେଲେ, ତାର୍ ପରେ ଘରର୍ ବଡ଼ମାନେ ସମସ୍ତେ ଖାଉଛନ୍, କାଏଁଜେ ରୁନୁ ମାନକେ, ବାପା ମା ମାନକେ, ସେମାନକେ ଯିବାର୍ ଥିଲା, ତ ସେମାନେ ବି ଖାଇ ନଉଛନ୍, ଖାଇକରି ସେମାନେ ଯିବେ। ଅଲରେଡ଼ି ଲେଟ୍ ବହୁତ ହେଇଯାଇଥିଲା ନ। ବର୍ଥଡେର ଆୟୋଜନ ତ ବହୁତ ସୁରୁଖୁରୁରେ, ବହୁତ ଆରାମରେ, ବହୁତ ଭଲରେ କଟଲା। ତ ଖାନା ପିନା ସମସ୍ତଙ୍କର ହେଇଗଲାନ, ତ ବର୍ଥଡେ ଏଣ୍ଡ ହେଇଗଲା। ଆଉ ଏବେ ଦେଖମା ତାର ଗିଫ୍ଟ, ଗିଫ୍ଟରେ କାଣା ଅଛେ, ତାର ଅନବକ୍ସିଂ କରମା ଏବେ, କାଣା ଅଛେ ଯେ ଦେଖମା। ତ ରାଜ୍ ନୁ ତ ରାମ ବେଶୀ ଏକ୍ସାଇଟେଡ୍ ଅଛେ, ଆଉ ସେ ଦେଖୁନ୍, ସେ ସବୁ ଅନବକ୍ସିଂ କରୁଛେ। ତ ଫାଷ୍ଟ ବକ୍ସ ସେ ଓପନ କଲାନ, ଏଇଟା ଏଥିରେ ଅଛେ ୱାଚ୍, ଯେନ୍ଟା କି ଆରିଆନ ପର୍ସନାଲି ସେ ଦେଇଛେ, ୱାଚ୍ ଦେଇଛେ ରାଜକେ। ସେ ମୁଇଁ ଅଲଗା ଗୁଟେ ଗିଫ୍ଟ ଦେବି କହିଛେ, ଆଉ ସେ ସେପାରେଟ ସେ ଦେଇଛେ ତାକେ, ୱାଚ୍ ଦେଇଛେ। ଆଉ ଏଇଟା ଜଣେ ଦେଇଛେ ତାକେ ଗୁଟେ, ଏଇଟା ପରଫ୍ୟୁମ୍ ଅଛେ, ଏଇଟା ଏକୋର ପରଫ୍ୟୁମ୍ଟେ ଅଛେ, ବର୍ଷା ପରଫ୍ୟୁମ୍ଟା ଅଛେ। ଏ ପଡ଼ବା ତନକେ ଧର। ହଁ, ବଢ଼ିଆ ଅଛି ବୋ। ରାଜ ତ ଟ୍ରାଏଲ୍ କରିକିନା ଦେଖଲା, ଲେକିନ୍ ତାକେ ବହୁତ ଭଲ ଲାଗଲା ତାକେ ପରଫ୍ୟୁମ୍ଟା। ତ ଇଟା ବି ହେଇଗଲା ତାର ୟୁଜ୍ର ଜିନିଷ୍, ୱାଚ୍ ବି ସେ ୟୁଜ୍ କରବା ଆଉ ପରଫ୍ୟୁମ୍ ବି ସେ ୟୁଜ୍ କରବା। ଆଉ ଇଟା ଗୁଟେ ବକ୍ସରେ କାଣା ଅଛେ ଦେଖୁନ୍, ଇ ବକ୍ସରେ ଅଛେ ଗୁଟେ ପେନ୍ ଗୁଟେ, ଇଟା ବହୁତ ଭଲ୍ ପେନ୍ଟେ ଅଛେ, କଷ୍ଟଲି ପେନ୍ଟା ଅଛେ, ତ ଇଟା ବି ରାଜ ୟୁଜ୍ କରବା, ତାକେ ଇଟା ବି ପସନ୍ଦ ଲାଗଲା। ଆଉ ଇନେ ଦେଖୁନ୍ ଫଟୋ ଫ୍ରେମ୍ ଗୁଟେ, ଯେନ୍ଟା କି ଉଡେନ୍ ଇଏରେ ଅଛେ, ଲୁକ୍ରେ ଅଛେ, ଆଉ ହେଟା ବି ବହୁତ ଭଲ୍ ଲାଗୁଥିଲା। ତ ଇଟା ଗୁଟେ ଦେଖୁନ୍, ଇଟା ଡାଏରୀ ଆଉ ପେନ୍ ଜଣେ ଦେଇଛନ୍, ତ ହେଟା ବି ସେ ୟୁଜ୍ କରି ପାରବା। ଇଟା ଆଉ ଜଣେ ଦେଇଛନ୍, ଫଟୋ ଫ୍ରେମ୍ ଦେଇଛନ୍ ଇଟା। ତ ବାକି ତାକେ ସବୁ ଗିଫ୍ଟ ତାକେ ବହୁତ ଭଲ୍ ଲାଗଲା, ଆଉ ଚକୋଲେଟ୍ ବକ୍ସ ମାନେ ବି କେତେଟା ତାର ପଡ଼ିଥିଲା, ତ ତାକେ ତାର ସବୁ ଗିଫ୍ଟ ମାନେ ତାକେ ଭଲ୍ ଲାଗଲା। ଇନେ ବାକି ଅଛେ ରୁନୁର ବାପାର ଗିଫ୍ଟ ଅଛେ, ଯେନ୍ଟା କି ମୁଇଁ ଆପଣମାନକେ ନୁହେଁ ଦେଖେଁ, ସେଟା ବି ମୁଇଁ ଆପଣମାନକେ ଦେଖଉଛେଁ। ତ ଏବେ ଦେଖୁନ୍ ଫ୍ରେଣ୍ଡସ୍, ରୁନୁର ଆଉ ବାପା ମା ମାନଙ୍କର ତାଙ୍କର ଗିଫ୍ଟ। ଉପରେ ଯେନ୍ ଦୁଇଟା ଏଇଟା ଯେନ୍ ପ୍ୟାଣ୍ଟ ଅଛେ, ଟ୍ରାଉଜର ପ୍ୟାଣ୍ଟ, ତାର ରାଜ ଟ୍ରାଉଜର ପ୍ୟାଣ୍ଟ ତ ବେଶୀ ସେ ୟୁଜ୍ କରୁଛେ ଏବେ। ତ ଏଇ ଟ୍ରାଉଜର ପ୍ୟାଣ୍ଟ ଦୁଇଟା ଏଇଟା ରୁନୁ ଗିଫ୍ଟ କରିଛେ ଏଇଟା। ଦେଖୁନ୍, ତାର କପଡ଼ା କ୍ୱାଲିଟି ବି ପୁରା ବହୁତ ବଢ଼ିଆ ଅଛେ। ଗୋଟେ ଗ୍ରୀନ୍ କଲର୍ରେ ଅଛେ ଆଉ ଗୋଟେ ହ୍ୱାଇଟ୍ କଲର୍ରେ ଅଛେ। ତାର କପଡ଼ା କ୍ୱାଲିଟି ବହୁତ ବଢ଼ିଆ ଅଛେ, ବହୁତ ସୁନ୍ଦର ଅଛେ। ତ ରାଜକେ ବହୁତ ପସନ୍ଦ ଲାଗଲା ତାର ଟ୍ରାଉଜର ପ୍ୟାଣ୍ଟ। ସେ ତ ଅଲଗା କିଛି ହିଁ ଗିଫ୍ଟ ଦେବି କହିକିନା କହୁଥିଲା, ଲେକିନ୍ ରାଜକେ ଏଇଟା ଦରକାର ଅଛେ, ରାଜ ଏଇଟା କହେଲା, ତାକେ ପଚରେଇ କରି ହିଁ ସେ ତାକେ ଗିଫ୍ଟ କରିଛେ ଏଇଟା। ତ ଏଇଟା ହେଲା ରୁନୁର ଗିଫ୍ଟ। ଆଉ ଏଇଟା ହଉଛେ ଦେଖୁନ୍ ଜିନ୍ସ ପ୍ୟାଣ୍ଟ ଗୁଟେ, ଏଇଟା ବାପା ଗିଫ୍ଟ କରିଛନ୍, ଯେନ୍ଟା କି ରାଜକେ ବହୁତ ପସନ୍ଦ ଲାଗଲା ଆଉ ତାକେ ବହୁତ ଭଲ ଲାଗଲା। ତ ରୁନୁର ବାପାର ଗିଫ୍ଟ ବି ତାକେ ବହୁତ ଭଲ ଲାଗଲା, ମାନେ କି କିଛି ୟୁଜ୍ର ତାର ଆସିଗଲା ସେ ଜିନିଷଟା, ତ ତାକେ ବହୁତ ପସନ୍ଦ ଲାଗଲା। ଆଜିର ଭ୍ଲଗ ଆପଣମାନକେ କେନ୍ତା ଲାଗଲା କମେଣ୍ଟରେ ଜରୁର କହେବେ, ଭଲ ଲାଗଲେ ଲାଇକ୍ କରବେ ଆଉ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରବେ। ତ ଠିକ୍ ଅଛେ, ମୁଇଁ ରହିଲି, ଫେର୍ ଆନି କରି ଆସବି ଗୋଟେ ନ୍ୟୁ ଭ୍ଲଗ।